ଏଇଟା ତ ହେଉଛି ଭଗବାନଙ୍କର ରାସମଣ୍ଡଳୀ। ବାସ୍। ଏଠାରେ ଭଗବାନ ଉପସ୍ଥିତ ଅଛନ୍ତି। ହଁ। ଆମରି ଭକ୍ତ ବୃନ୍ଦ ଉପସ୍ଥିତ ଅଛନ୍ତି। ବାସ୍, ବାସ୍। ବାବୁରେ, ଓଏ। ପ୍ରଥମରେ ଆମେ ଏଇ ଜାଗାରେ କାହାକେ ଡାକଲେ ଆମ ଡାକଟା ଶୁନବେ ବୋଲୁଛେ? କାହାକେ ଡାକବୁ ଏଇନା? ଶିବ ବାବାକେ ଡାକ। ଈଶ୍ୱରକେ ଡାକଲେ ନାଇଁ ଶୁନ? ହଁ? ଇ ଶିବକେ ଡାକଲେ ଆମର ଡାକ ଶୁନବେ? ଭକୁଆ ବାଗିର କେନ୍ତା କଥା ତମେ କହେସ? କାଁ ହେଲା ଯେ? ଆରେ, କବି ଗୁଟେ ପୁରାଣ ଥି ପଦ ଲେଖିଛନ୍, କାଣା ଜାଣିଛ? କାଣା? ଜଞ୍ଜାଳ ଜାଳ ରୂପେଣଂ କାଳ ରୂପେଣଂ ଧୀବରା। ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ହଁ। ଜଞ୍ଜାଳ ଗୁଟେ ହଉଛେ ଜାଲ। ହଁ। ଯେନ୍ତା କି ଜାଲରେ ମାଛ ପଡ଼ିକରି ଛଟପଟ ଛଟପଟ ସେତେବେଲେ ଭଗବାନକେ ଡାକୁଥିସି ଯେ, ହେ ପ୍ରଭୁ, ହଁ। ଆଜି ମତେ କେନ୍ତା କରି ଜାଲରୁ ଉଦ୍ଧାର କର ବୋଲି। ହଁ। ଇ ସଭା ଗୁଟେ ସେନ୍ତା ସମୁଦ୍ର। ଇ ସଭାର ଜାଲରେ ପଡ଼ିକରି ଆଜି ଆମେ ହେନ୍ତା ଛଟପଟ ହେଉଛୁ। ତ ଇ ଜାଗାରେ ଆମେ କାହାକେ ଡାକମା ଯେ ଆମକୁ ଇ ଜାଲରୁ ଉଦ୍ଧାର କରବେ ବୋଲୁଛେ ମୁଇଁ? କାହାକେ? ସଖା। ଇନର କମିଟି ବାଲାକେ ଡାକି ଯିମା। କମିଟି ବାଲାକେ ଡାକଲେ ଆମର ହେନ୍ତା ନାଇଁ ସେ। କାଣା ସେ? ଗୁଟେ ନଦୀରେ ପାର ହେବାକେ ଗଲେ କାଣା ଦରକାର ଜାଣିଛ? ଗୁଟେ ଡଙ୍ଗାଟେ ଦରକାର। ଆଉ ଇ ସଭାରେ ପାର ହେବାର୍ ଲାଗି ଗଲେ? ଏ ବାଇନା ଗୁଟେ ଜୁହାରଟେ ଦରକାର। ଆମେ ଯଦି ସମସ୍ତଙ୍କୁ ହାତ ଯୋଡ଼ିକରି ଜୁହାର କର୍ମା ବୋଇଲେ, ହଁ। ଆମର ଭୁଲ ହେଲେ ବି କ୍ଷମା କରବେ। କ୍ଷମା କରବେ। ଆର୍ ଦି ମେଢା ପିଟଲେ ତୁମର ଶିବ ବାବା କାଣା ଆସିକରି ଛେକି ହେବେ? ଏ ବାପ, ନି ଦେଖେ ଜନ୍ମ। ହରି ହେ ସଭାଜନଙ୍କୁ ମୋର ନିବେଦନ, ହେ ଯାହା ଜାଣିଛି କରିବି ଗାୟନ। ସଭାଜନଙ୍କୁ ମୋର ନିବେଦନ, ଯାହା ଜାଣିଛି କରିବି ଗାୟନ। ପୂର୍ବ ପଶ୍ଚିମ ଉତ୍ତର ଦକ୍ଷିଣ, ପୂର୍ବ ପଶ୍ଚିମ ଉତ୍ତର ଦକ୍ଷିଣ, ଭାରତ ହରିବଂଶ ରାମାୟଣ ହେ ବିଷ୍ଣୁ କେଶରୀ ପୁରାଣ। ଆରେ ଚାରି କ୍ଷରେ ଗୀତ ଘେଉ ସମାପତ, ସୁଜ୍ଞଜନ ସାଧୁଜନ ହେ। ମୋର ଦୋଷ ନ ଧରିବ ପୁଣ ସାଧୁଜନ। ମୁଇଁ ତ ସମସ୍ତଙ୍କୁ ହାତ ଯୋଡ଼ିକରି ଜୁହାର କଲି। ହଁ। ଇହାଦେ କା ମୋର ଭୁଲ ହେଲେ ବି କ୍ଷମା କରିବେ। ଇହାଦେ କ୍ଷମା କରବେ। କେନ୍ତାର କ୍ଷମା କରବେ? ଏ ବାଜେ ଧର ଦୁଇ ବାଡ଼େ ପିଟବାର ଥିଲେ ବାଡ଼େ ପିଟବେ। କାଁ ହେଲା ଯେ ପିଟବେ? ଭୁଲ କଲା ଛାଡ଼ବେ କାଁ? ତମେ ମୂଲରୁ ଆଇଲନ, ତମେ ଭୁଲ କରିଥିବ, ତମକୁ ଆଘ ପିଟବେ। ଆମେ ତ ଇହାଦେ ଆଉଛୁ, କେତେବେଲେ ଭୁଲ କଲୁ? ନ ପାରଲା, ମୁଇଁ କିଛି ନାଇଁ କରବାର ତା। ସତେ? ହଁ, ହଁ। ହେନ୍ତା ନାଇଁ ସେ ରେ ବାବୁ। ହଁ? ଆରେ କଥାରେ ଗୁଟେ ପଦ ଅଛେ, କାଣା ଜାଣିଛ? କାଁ ବୋଲି? ଗୀତକୁ ହଉଛି ଗତ, କ୍ଷେତକୁ ହଉଛି ଖତ, ହଁ। ବାଦ୍ୟକେ ହଉଛେ ଘାତ, ବାସ୍। ପେଟକେ ହଉଛି ଭାତ, ଆର୍ ଚଠାକେ? ଲାତ। ଏ ବାବୁ। ଗୀତଟେ ଗାଇଦେଲେ ନାଇଁ ହେଇପାରେ। ନାଇଁ ହୋ। ଯେକୌଣସି ବି ଗୀତ ଗାଉଥିବ, ସେଇ ଗୀତର ଭାବ ଅର୍ଥ ଥିବାର କଥା। ବାସ୍, ବାସ୍। ମୁଇଁ ଇହାଦେ ତମକୁ କାଣା କହୁଥିଲି? କାଣା ବୋଲୁଥିଲ? ପୂର୍ବ ପଶ୍ଚିମ ଉତ୍ତର ଦକ୍ଷିଣ, ହଁ। ମହାଭାରତ, ହରିବଂଶ, ରାମାୟଣ, ବିଷ୍ଣୁ କେଶରୀ ପୁରାଣ। ବାସ୍, ବାସ୍। ଇ ଚାରଟା ଦିଗରେ କିଏ କିଏ ମାନେ ଥିଲେ, ହଁ। କାଏଁ କାମ କରିଥିଲେ, ବାସ୍। ମଧ୍ୟ କେନ୍ କେନ୍ ପୁରାଣରେ ପ୍ରମାଣ ଅଛି। ହଁ। ଚାରି ଦିଗକେ ବନ୍ଦନା ହଉଥିବା, ଚାରଟା ପୁରାଣ ଗୋଟେ ଗୋଟେ ପଦ ପ୍ରମାଣ ହଉଥିବା। ବାସ୍, ବାସ୍। ତ ପ୍ରଥମରେ କେଁ ଆଡୁ ହେବା? ଏ ବା, ପ୍ରଥମରେ ଇଆଡ଼କେ ଯିମା, ପୂର୍ବ ଦିଗକେ, ଇଆଡ଼େ କାଏଁ ଯିମା? ଇଆଡ଼େ ତ? ହଁ, ଇଆଡ଼େ ନ। ହରି ହେ ପୂର୍ବ ଦିଗେ ଯୁଧିଷ୍ଠିର ବୀର, ସଙ୍ଗତେ ଘେନି ଚାରି ସହୋଦର। ଭୀମ ଅର୍ଜୁନ ନକୁଳ ସହଦେବ। ଜଳ ପାନ କଲେ ପଞ୍ଚୁ ପାଣ୍ଡବ, ସେ ଜଳ କି ହୀନ ଅଛି। ଆରେ ସେ ଜଳ ପିଇଲେ କେତେ କେତେ ମଲେ, ବାକ୍ୟ ଦେବୀ, ବାକ୍ୟ ଦେବୀ ଗୋ। ଦେଖ ଧର୍ମ ବକ ସାକ୍ଷୀ ଅଛି ବାକ୍ୟ ଦେବୀ। ବାବୁରେ, ଇଟା ତ ଗଲା ପୂର୍ବ ଦିଗ। ହଁ। କେନ୍ ପୁରାଣ ଥି ଅଛେ ଜାଣିଛ? କେନ୍ ପୁରାଣ? ଇଟା ମହାଭାରତରେ ଲେଖା ହେଇଛେ। ଆଚ୍ଛା। ପୂର୍ବ ଗଲେ ତାରପରେ ଆସଲା ପଶ୍ଚିମ। ହରି ହେ ପଶ୍ଚିମରେ ବଳ ରାମ କାହାଣୀ, କାଳିନ୍ଦୀ ହ୍ରଦରେ ଶ୍ରୀ ବେଣୁପାଣି। ପଶ୍ଚିମରେ ବଳ ରାମ କାହାଣୀ, କାଳିନ୍ଦୀ ହ୍ରଦରେ। ରେ ଶ୍ରୀ ବେଣୁପାଣି। ଅଥର୍ବ କୀଟ ଶିବର ସର୍ପ। ଚଢ଼ି ବନମାଳୀ ଭାଙ୍ଗିଲେ ଗର୍ବ, ନ ସହିଲା ସପ୍ତ। ଆରେ ଅଧେ ପଲାଇଲେ କାଳୀକୁ କହିଲେ, ବାକ୍ୟ ଦେବୀ, ବାକ୍ୟ ଦେବୀ ଗୋ। ଦେଖ ଗର୍ଜି ଉଠଇ ନାଗୁଣୀ ବାକ୍ୟ ଦେବୀ। ବାବୁରେ, ଏଟା କେନ୍ ପୁରାଣ ଥି ଅଛେ? କେନ୍ ପୁରାଣ? ଇଟା ହରିବଂଶରେ ଲେଖା ହେଇଛେ। ଆଚ୍ଛା। ପୂର୍ବ ପଶ୍ଚିମ ଗଲେ ତାରପରେ ଆସିଗଲା। ଉତ୍ତର? ନାଇଁ, ସେ ଦକ୍ଷିଣ ଆଇଲା। ଆଁ? ଦକ୍ଷିଣ ଆସଲା। କେନ୍ତା? ପୂର୍ବ, ପଶ୍ଚିମ, ଦକ୍ଷିଣ, ଉତ୍ତର। ବାପରେ, ତମରଟା ଲାଗୁ ହଉଛେ? ବା, ତମରଟା କେନ୍ତା ସେ ଲାଗୁ ହଉଛେ? ମୋରଟା ଲେଖା ହେଇଛେ, ଲାଗୁ ହଉଛେ। କେନେ ଲେଖା ହେଇଛେ? ଆମର ଘରେ ଲେଖା ହେଇଛେ। ତମର ଘରେ ବି ଲେଖୁଛ? ହଁ। ଈଶ୍ୱର ଲେଖିଥିଲେ? ଆଉ କିଏ ସେ ଲେଖବା ହେଟା? ହେନ୍ତା ନାଇଁ ସେ ସଖା। ହଁ? ପ୍ରଥମରେ ଯେନ୍ ଜିନିଷଟା ଜାତ ହେସି, ଆମେ ତାହାକେ କାଣା କହେସୁଁ? ଏକ। ଏକ ଗଲେ କେତେ ହେସି? ଦୁଇ ହେବା। ଦୁଇ ଗଲେ ତିନ୍। ବାସ୍। ଏକରୁ ଅନେକ ହେସି। ଆଚ୍ଛା। ପ୍ରଥମରେ ହେଲା ସତ୍ୟ ଯୁଗ। ହଁ। ସେଟା ହେଲା ଏକ। ହଁ। ସତ୍ୟ ଯୁଗ ପରେ କେନ୍ ଯୁଗ ହେଇଥିଲା? ଏ ମାତ୍ର ତ ଜାଗା ଯେ। ସତ୍ୟ ହେଲା ଏକ। ହଁ। କବିମାନେ ପୁରାଣରେ ପ୍ରମାଣ କରିଛନ୍। କାଁ ବୋଲି? ତ୍ରେତୟାର ଅର୍ଥ ହେଲା ଯେ ତିନ୍, ହଁ। ଆଉ ଦ୍ୱାପର ଅର୍ଥ ହେଲା ଯେ ଦୁଇ। ଏ ବାବା। ସତ୍ୟ ଯୁଗ ଯଦି ଏକ ହେଲା ବୋଲେ ଏକ ଗଲେ ଦୁଇ ହେବା କି ତିନ୍ ହେବା? ଦୁଇ ହେବାର କଥା। କାଁ ହେଲା ଯେ ତିନ୍ ହେଲା? କେ ଜାନେ ବାବୁ, ମୁଇଁ ଆର୍ ଜାନିଥିଲି ଆଡ଼େ ବହିତି କେଁ ଏଟା। ହେନ୍ତା କହେବୁ। ହଁ। ତ ବାବୁରେ, ସତ୍ୟ ଯୁଗ ପରେ ଦ୍ୱାପର, ଏକ ଗଲେ ଦୁଇ ହେବାର କଥା, ଦ୍ୱାପର ଯୁଗ ହେବାର କଥା, ତ୍ରେତୟା କାଁ ଯେ ହେଲା, ଆଉ ତ୍ରେତୟା ପଛେ କାଁ ଯେ ଦ୍ୱାପର ଯୁଗ ହେଲା? କାଁ ଯେ ହେଲା? ତାହା ବି କବିମାନେ ପୁରାଣ ଥି ପଦ ଲେଖା ହେଇଛେ ବାବୁଡ଼ା, ମଦ କି ଗଞ୍ଜେଇ ଖାଇକରି ପୁରାଣ ନାଇଁ ଲେଖବା। ଆଚ୍ଛା, ଆଚ୍ଛା, ଆଚ୍ଛା। ତାର ବି ପ୍ରମାଣ କରମା। ହଁ। ତ ଏଛିନ୍ କାଣା ଆସବା? ଦକ୍ଷିଣ ଆଏଲା। ବାସ୍, ବାସ୍। ହରି ହେ ଦକ୍ଷିଣେ ଶ୍ରୀରାମଙ୍କ ଯୁଦ୍ଧ ହେଲା, ଶ୍ରୀରାମ ସହିତେ ବିଶ୍ରବା ବଲା। ବ୍ରହ୍ମା ବିଷ୍ଣୁ ଶିବ ଶକ୍ତିକୁ ଦେଖି ପଲାଇଣ ଯାଇ କରିଲେ ତୁଷ୍ଟି ହେ 8 ଘଣ୍ଟା ଗଲେ। ଆରେ ଧନ୍ୟ ବୀରବର ସୁମିତ୍ରାର କୁମର ବୀରବର, ବୀରବର ସେ। ଦେଖ, ଦେଖ ବହୁ ନିଶି ଯୁଝୁଛନ୍ତି ବୀରବର ସେ। ଇଟା କେନ୍ ପୁରାଣ ଥି ଅଛେ ରେ ବାବୁ? କେନ୍ ପୁରାଣ? ଇଟା ରାମାୟଣରେ ଲେଖା ହେଇଛେ। ଆଚ୍ଛା, ଆଚ୍ଛା। ଇହାଦେ ଆସଲା? ଉତ୍ତର। ହରି ହେ ଉତ୍ତର ଦିଗେ ହିରଣ୍ୟର ବୀର, ନାରଦ ମୁଖୁ ପାଇ ସମାଚାର। ଶୂକର ରୂପ ଧରିଣ ଶ୍ରୀହରି। 12 ବର୍ଷେ ହିରଣ୍ୟକୁ ବିଦାରି ହେ ଲକ୍ଷେ କୋଟି ସିଂହ ବୀର। ଆରେ ଧନ୍ୟ ବୀରବର ସୁମିତ୍ରାର କୁମର ବୀରବର, ବୀରବର ସେ। ଦେଖ ଭାବେ ଉତ୍ସବ ମନର ବୀରବର ସେ। ଆଚ୍ଛା ବାବୁ, ମୁଇଁ ତ ସମସ୍ତ, ଇଟା କେନ୍ ପୁରାଣ ଅଛେ ଜାଣିଛ? ବିଷ୍ଣୁ କେଶରୀ ପୁରାଣରେ ଅଛେ। ସମସ୍ତଙ୍କୁ ହାତ ଯୋଡ଼ିକରି ଜୁହାର କଲା। ଇହାଦେ ଆମର ଭୁଲ ହେଲେ ବି କ୍ଷମା କରିବେ। ବାଧ୍ୟ କ୍ଷମା କରବେ। ସତେ। ହରି ହେ ଜୟ ନଳିନୀ କ୍ଷଣ ମୁରାରୀ, ଜୟ ଜୟ ବେଣୁ ବାଦନକାରୀ। ଜୟ ଶ୍ରୀକୃଷ୍ଣ ଜୟ ଦାମୋଦର, ଜୟ ଶ୍ୟାମ ଘନ ରାଧିକାର ବର ହେ ତବ ପାଦେ ରହୁ ଚିତ୍ତ। ଆରେ ନିଶ୍ଚିନ୍ତରେ ରହୁ ଏହି ଆଜ୍ଞା ହେଉ ଦୀନବନ୍ଧୁ, ଦୀନବନ୍ଧୁ ହେ। ହରି କହିବି ତବ ଚରିତ୍ର ଦୀନବନ୍ଧୁ। ଆହା ଶୁକଦେବକୁ ପରୀକ୍ଷିତ ପୁଛି କେମନ୍ତ ପ୍ରକାରେ ଯଶୋଦା ବସି। ରାଧିକା ସହିତେ ପ୍ରଥମ କେଳି। ମତେ ବୁଝାଇ କହିବ ଶାଙ୍କୁଳି ହେ ଶୁଣି ଶୁକ କୃତ୍ୟ। ଆ ଧନ୍ୟ ନର ସାଇଁ ଶୁଣ ମନ ଦେଇ, ନର ସାଇଁ, ନର ସାଇଁ ହେ। ଏବେ କହିବି କୃଷ୍ଣ ଚରିତ୍ର ନର ସାଇଁ। ଆହୋ ସଖା, ଦିନେ କାଣା ହେଇଛେ ଜାଣିଛ? ଦିନେ ସେଇ ପରୀକ୍ଷିତ ରାଜା ଶୁକମୁନିକେ ପଚରାଲେ, ହେ ପ୍ରଭୁ, କୃଷ୍ଣ ତ ମଥୁରାରେ ଜନ୍ମ ହେଇଥିଲେ, ହେଲେ ଆସିକିରି ଗୋପପୁରେ ବଢ଼ିଥିଲେ। ହଁ। ତ ସେଇ ଗୋପପୁରରେ କୃଷ୍ଣ ସେ ବୃନ୍ଦାବନରେ 16 ସହସ୍ର ଗୋପୀ ଧରିକିରି କେନ୍ତା ଲୀଳା କରିଥିଲେ, ଯଦି କହେତ ବୋଲେ ମତେ ଟିକେ ଶୁନିକିରି ମୋର ଇ କର୍ଣ୍ଣଟା କିଛି ପବିତ୍ର ହେଇଯାତା। ଆଚ୍ଛା, ଆଚ୍ଛା, ଆଚ୍ଛା। ଇ ସମୟରେ ରେ ବାବୁ, ହଁ, ସେଇ ପରୀକ୍ଷିତ ରାଜାକେ ଶୁକମୁନି କହୁଛନ୍। କାଁ ବୋଲେ? କାଁ ବୋଲି କହୁଥିଲେ? ଆରେ ବୃନ୍ଦାବନେ କେଡ଼େ ରଙ୍ଗେ ହେ ବାଜୁଛେ ମୁରଲୀ ଗୋ, ହେ ମୟୂର ଚୁଲିଆ ବନମାଲୀ। ଆରେ ବୃନ୍ଦାବନେ କେଡ଼େ ରଙ୍ଗେ ବାଜୁଛେ ମୁରଲୀ ଗୋ, ମୟୂର ଚୁଲିଆ ବନମାଲୀ। ହଁ। ଇ ବୃନ୍ଦାବନେ କେଡ଼େ ରଙ୍ଗେ ବାଜୁଛେ ମୁରଲୀ ଗୋ, ମୟୂର ଚୁଲିଆ ବନମାଲୀ। ବୃନ୍ଦାବନେ କେଡ଼େ ରଙ୍ଗେ ବାଜୁଛେ ମୁରଲୀ ଗୋ, ମୟୂର ଚୁଲିଆ ବନମାଲୀ। ଇ ହରି ବୋଲ ହୁଲାହୁଲି। ହରି ବୋଲ ହୁଲାହୁଲି ପଡୁଛେ ଉଛୁଲି ଗୋ, ମୟୂର ଚୁଲିଆ ବନମାଲୀ। ଇ ବୃନ୍ଦାବନେ କେଡ଼େ ରଙ୍ଗେ ବାଜୁଛେ ମୁରଲୀ ଗୋ, ମୟୂର ଚୁଲିଆ ବନମାଲୀ। ହାୟ ରେ ମୟୂର ଚୁଲିଆ ବନମାଲୀ। ହୋ ସଖା, କାଣା କହୁଥିଲେ ଜାଣିଛ କେଁ? କାଣା? ଆରେ ହୋଲି ଢୋଲି ଆସୁଛେ ରେ ନନ୍ଦ ରଜାର ପିଲା, ଦେଖ ନନ୍ଦ ରଜାର ପିଲା। ହଁ। ଗୋପୀର ମେଲେ ଗୋପପୁରେ କରୁଛେ ରେ ଲୀଳା, ସତେ କରୁଛେ ରେ ଲୀଳା। ହୋଲି ଢୋଲି ଆସୁଛେ ରେ ନନ୍ଦ ରଜାର ପିଲା, ଏ ଗୋପୀର ମେଲେ ଗୋପପୁରେ କରୁଛେ ରେ ଲୀଳା। ଏ ସୁଦାମା ସୁବଳ ଦୁହେଁ, ହେ ସୁଦାମା ସୁବଳ ଦୁହେଁ ମାରୁଥିସନ୍ ତାଲି ଗୋ, ମୟୂର ଚୁଲିଆ ବନମାଲୀ। ବୃନ୍ଦାବନେ କେଡ଼େ ରଙ୍ଗେ ବାଜୁଛେ ମୁରଲୀ ଗୋ, ମୟୂର ଚୁଲିଆ ବନମାଲୀ। ହାୟ ରେ ମୟୂର ଚୁଲିଆ ବନମାଲୀ। ଆରେ କଲା କୁଚି କୁଚି ବାଲେ ମୟୂରର ଝାଲି, ଦେଖ ମୟୂରର ଝାଲି। ବାହାରେ ବାହୁଟି ଆଖି କୋୟଲର କାଲି, ସତେ କୋୟଲର କାଲି। କଲା କୁଚି କୁଚି ବାଲେ ମୟୂରର ଝାଲି, ବାହାରେ ବାହୁଟି ଆଖି କୋୟଲର କାଲି। କଦମ ଗଛର ତଲେ, ହେ କଦମ ଗଛର ତଲେ ଝୁଲୁଥିସି ଦୁଲି ଗୋ, ମୟୂର ଚୁଲିଆ ବନମାଲୀ। ଏ ବୃନ୍ଦାବନେ କେଡ଼େ ରଙ୍ଗେ ବାଜୁଛେ ମୁରଲୀ ଗୋ, ମୟୂର ଚୁଲିଆ ବନମାଲୀ। ହାୟ ରେ ମୟୂର ଚୁଲିଆ ବନମାଲୀ। ଜାଗାକେ କିଏ କିଏ ଆସିଥିଲେ ବାବୁ?